ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଶୁଭ ସନ୍ଧ୍ୟା। ମୋ ମନ ଆଜି ଭଲ ନାହିଁ, ଦୁଃଖରେ ଅଛି। ମୁଁ ଦୁଃଖରେ ଅଛି, ତା ସହିତ କନଫ୍ୟୁଜ୍ ଅଛି ଯେ ମୁଁ କ'ଣ କରିବି ଆଉ ମୋ ଲାଇଫ୍ରେ କ'ଣ ଘଟୁଛି। ମୁଁ ମୋ ଏକ୍ସପିରିଏନ୍ସ କହୁଛି, 5 ବର୍ଷର ଏକ୍ସପିରିଏନ୍ସ। ମୁଁ ହାଇଦ୍ରାବାଦ ଆସିଲି 5 ବର୍ଷ ହେଇଛି। ତ 5 ବର୍ଷ ଆସିଲା ପରେ ମୋର ଗୋଟିଏ ଏକ୍ସପିରିଏନ୍ସ, ରୁମ୍ ଉପରକୁ ନେଇକି ମୋ ଏକ୍ସପିରିଏନ୍ସ ମୁଁ ଆଜି ସେୟାର କରିବି କି ମୋ ସାଙ୍ଗରେ କ'ଣ ହେଉଛି, ମୁଁ କେମିତି ପ୍ରତ୍ୟେକ ବର୍ଷ ମୋତେ ରୁମ୍ ଚେଞ୍ଜ କରିବା ପାଇଁ ପଡ଼ୁଛି। ସମସ୍ତଙ୍କ ସାଙ୍ଗରେ ରହିବାଟା ଠିକ୍ କି ଏକା ରହିବାଟା ଠିକ୍, ମୁଁ କନଫ୍ୟୁଜ୍ ହେଇଯାଉଛି। ମାନେ ସମସ୍ତଙ୍କ ସହିତ ରହିଲେ, କାହିଁକିନା ବାହାରେ ରହୁଛି, ଏକା ରହିପାରିବାନି, ଭଲ ମନ୍ଦ କିଛି ଅଛି, ସେଇଥିପାଇଁ ସମସ୍ତଙ୍କ ସାଙ୍ଗରେ ରହିବା ଭଲ। ଆଉ ଗୋଟେ କଥା ହେଉଛି, ଏକା ରହିବ ଯଦି ଇନ୍ କେସ୍ କିଛି ହେଲା, ପ୍ରୋବ୍ଲେମ୍ ହେଲା, ତ ସାଙ୍ଗରେ କେହି ନଥିବେ, ସେଥିପାଇଁ ଏକା ରହିବାଟା ଭଲ ନୁହଁ। ଆଉ ସମସ୍ତଙ୍କ ସାଙ୍ଗରେ ରହିଲେ ଡିଷ୍ଟର୍ବାନ୍ସ ହୁଏ, ସେଥିପାଇଁ ଏକା ରହିବା ଭଲ। ଆଉ ଗୋଟେ ଦୃଷ୍ଟିରୁ ଦେଖିବାକୁ ଗଲେ ସମସ୍ତଙ୍କ ସାଙ୍ଗରେ ରହିଲେ ମିସ୍ଅଣ୍ଡରଷ୍ଟାଣ୍ଡିଂ ହୁଏ। ତ କାହା ମେଣ୍ଟାଲିଟି କେମିତି, ତ ରହିବାଟା ବି ଭଲ ବି ଭଲ ନାହିଁ, ଏକା ରହିବାଟା ଭଲ ବି ଭଲ ନାହିଁ, ସାଙ୍ଗରେ ରହିବାଟା ଭଲ ବି ଭଲ ନାହିଁ। ତ ମୁଁ ଏକା ବି ରହିଛି, ସମସ୍ତଙ୍କ ସାଙ୍ଗରେ ବି ରହିଛି। ଏକା ଆଉ ସମସ୍ତଙ୍କ ସାଙ୍ଗରେ ଏମିତି ରହି ରହିକି ମୋର 5 ବର୍ଷ ପୁରିଲା, 6 ବର୍ଷ ଚାଲିଛି। ଆଉ 5 ବର୍ଷରେ ମୁଁ ପାଞ୍ଚଟା ରୁମ୍ ଚେଞ୍ଜ କରିସାରିଲିଣି। ଆଉ ଦୁଃଖ ହେଲା ଏଇଟା ଯେ ମୋର ଏଇଟା 5 ନମ୍ବର ରୁମ୍, ଯେଉଁଟା ମୁଁ ନେଇଥିଲି ଲାଷ୍ଟ ଇୟର୍ ସେପ୍ଟେମ୍ବର ଅକ୍ଟୋବରକୁ। କୋଉଟା ଗୋଟେ 6 ମାସ ଟିକେ ମୋ ପାଇଁ କଷ୍ଟକର ହେଇଗଲାଣି। ପ୍ରତ୍ୟେକ ବର୍ଷ ମୁଁ ରୁମ୍ ଚେଞ୍ଜ କରୁଛି। ଆଉ ଆଜି ହେଲା ଶନିବାର, ତ ଆଜି ବି ଏଇଠି ମୋର ଶେଷ ଦିନ ଥିଲା। କାଲି ମୁଁ ରୁମ୍ ସିଫ୍ଟ କରୁଛି ଆଉ ଗୋଟେ ରୁମ୍କୁ। ତ ସମସ୍ତଙ୍କ ସାଙ୍ଗରେ ମିଶିକି ରହୁଛି, କେତେବେଳେ ଅଲଗା ହେଇଯାଉଛି। ମୁଁ କ'ଣ ଡିସିସନ୍ ନେଉଛି, ମୋ ପାଇଁ ଠିକ୍ ହେଉଛି, ଭୁଲ ହେଉଛି, କ'ଣ ହେଉଛି ମୁଁ ଜାଣିପାରୁନି। ଏମିତି ଲାଗୁଛି ଯେମିତି ବର୍ଷଟା ମୋ ପାଇଁ ଭଲ ନୁହଁ। ଆଉ ଏଇଠି କିଛି ସାମାନ ମୁଁ ପ୍ୟାକିଂ କରିକି ରଖିଛି। ଆଜି ଏତେ ଦୁଃଖରେ କନଫ୍ୟୁଜ୍ରେ ଖାଇନଥିଲି, ମୋତେ ଭୋକ ହେଉନଥିଲା। ତ ସେଥିପାଇଁ ସନ୍ଧ୍ୟାବେଳେ ଜଲ୍ଦି ଜଲ୍ଦିରେ ଫଟାକ ଫଟାକ ସେ ମୁଁ ଆଜି ରୋଷେଇ ବି କରିଦେଲି। ଆଉ ସେମିତି କିଛି ଖାସ୍ ରୋଷେଇ କରିନି, କରିଛି ଖାଇଲା ଭଳିଆ ହିଁ ରୋଷେଇ। ତ ଯିବି ଏ ରୁମ୍ ଛାଡ଼ିକି, ଦେଖିବା କ'ଣ ହେଉଛି ଆଗକୁ, କେତେ ଦିନ ସେ ରୁମ୍ରେ ମୁଁ ଟିକି ପାରୁଛି, ଏ ବର୍ଷଟା କମ୍ପ୍ଲିଟ୍ ହେଉଛି କି ନାହିଁ। ତ ସେ ରୁମ୍କୁ ଗଲା ପରେ ମୁଁ ଦେଖିବି ସେ ରୁମ୍ଟା କେମିତି ଅଛି। ଏ ରୁମ୍ରେ ସବୁ କିଛି ଭଲ, ଓନର୍ ଭଲ, ବିଲ୍ଡିଂ ଭଲ, ରୁମ୍ ଭଲ, ସବୁ କିଛି ଭଲ। କିନ୍ତୁ ଯେଉଁ ରୁମ୍ରେ ମୁଁ ଏବେ ଯାଉଛି, ସେ ରୁମ୍ରେ ଅଲରେଡ଼ି ମୁଁ ରହିସାରିଛି। ଆଉ ସେ ରୁମ୍ ଟିକେ କଞ୍ଜେଷ୍ଟେଡ଼, ଏଥିପାଇଁ ଯାଉଛି କାହିଁକିନା କମ୍ ପଇସା, ତ କମ୍ ପଇସାକୁ ନେଇକି ସେ ରୁମ୍ଟା ସେମିତି ଥିଲା। ତ ପୁଣି ଥରେ ମୁଁ ଆଉ ଥରେ ଯାଉଛି ସେଇଠିକୁ, କାହିଁକିନା ଏତେ ପଇସା ଦେଇକି, 12,000 ଟଙ୍କା ଦେଇକି ରହିବାଟା ପସିବଲ୍ ନୁହଁ। ତ ଦେଖାଯାଉ, ମୁଁ ଯାଏ ସେଠି, ଗଲା ପରେ ଦେଖିବି ସେ ରୁମ୍ଟା କେମିତି। ରୁମ୍ ଛାଡ଼ିବା ବି ଗୋଟେ ଦୁଃଖ, ଆଉ ଗୋଟେ ଦୁଃଖ ଯେ ମୋ ପାଖରେ କେହି ନାହାନ୍ତି ମୋତେ ହେଲ୍ପ କରିବା ପାଇଁ। ମୋର ସେମିତି କେହି ଫ୍ରେଣ୍ଡ ନାହାନ୍ତି। ମୁଁ ସେମିତି ଖାସ୍ ଫ୍ରେଣ୍ଡ ବନେଇନି ଯାହାକୁ କି ପୁରା କହିଦେବି କି ହଁ, ଆସ ମୋତେ ଟିକେ ହେଲ୍ପ କର ବୋଲି। ଆଉ କହିଲା ବେଳକୁ ମୋତେ ଟିକେ ମାନେ କନଫିଡେନ୍ସ ହୁଏନି କି ଆସ ମୋତେ ହେଲ୍ପ କରିବୁ କ'ଣ ବୋଲି। ଫିର୍ ବି କହିଲେ ସେମାନେ ହେଲ୍ପ କରିବେ। ତ ମୁଁ ଜଣକୁ କହିଛି, ଆଉ ହଁ ବୋଲି ସେମାନେ କହିଛନ୍ତି, ଆସିବେ ମୋତେ ଟିକେ ହେଲ୍ପ କରିବେ। ଆଉ ମୁଁ ଯାହା ପାଖରେ ରହିବି, ମୋର ମଧୁ, ମୋ ରୁମମେଟ୍, ଏକ୍ସ ରୁମମେଟ୍, ପୁଣି ଆଉ ଥରେ ସେ ମୋର ପ୍ରେଜେଣ୍ଟ ରୁମମେଟ୍ ହେଇଯିବ। ତ ସେ ଥିଲେ ମୋର କିଛି ଟେନସନ୍ ନାହିଁ, କିନ୍ତୁ ସେ ଏବେ ଘରକୁ ଯାଇଛି। ତ ଏକା ସେଇଥିପାଇଁ କି କ'ଣ କରିବି। ଅପସନ୍ ବହୁତ ସାରା ଅଛି। ମୋର ଯିଏ ଏଇଠି ଅଛନ୍ତି, ଓନର୍ ଅଛନ୍ତି, ତାଙ୍କର ବି ଗୋଟେ ଗାଡ଼ି ଅଛି, ତାଙ୍କୁ କହିଲେ ବି ସେ ହେଲ୍ପ କରିବେ। କିନ୍ତୁ ଫିର୍ ବି କେମିତି ହେଉନି, ମୁଁ କହିପାରୁନି। ତ ଦେଖାଯାଉ, ସେ ସାଙ୍ଗକୁ କହିଛି, ସେ କହିଛି ହେଲ୍ପ କରିବା ପାଇଁ। ତ ସେମାନେ ଆସିଲେ ଜଣାପଡ଼ିବ କେତେବେଳେ ଆସିବେ ମୋ ସାମାନ ଟିକେ ନେବା ପାଇଁ, ମୋତେ ଟିକେ ହେଲ୍ପ କରିବେ। ତ ଦେଖାଯାଉ କ'ଣ ହେଉଛି।